Hello guys, shooting set complete. ଆଉ ଏବେ ଏଟା ଗ୍ରୁପ୍ ହେଇଛନ୍। ଆଏବା। ଭିଡ଼ିଓ ଆଏବା ବବଲୁ ଅଫିସିଆଲ କାଁଜେ। ନାଇଁ ଦା? ବବଲୁ ଅଫିସିଆଲ ବ୍ଲଗ୍‌ରେ, ବ୍ଲଗ୍ ବୋଲଛେଁ। ଚ୍ୟାନେଲ୍। ବବଲୁ ବାବୁ ଇନଷ୍ଟାରେ ଇ ଭିଡ଼ିଓ ଅପଲୋଡ଼ ହେବା। ସବୁ ଲୋକ୍ ଦେଖବେ ଗାଇସ୍, ବହୁତ ମସ୍ତ ହେଇଛେ ଭିଡ଼ିଓ କ୍ଲିପ୍ ମାନେ। ଆଉ ବବଲୁ ଦା ଇନେ ଏଡିଟିଂ କରବେ, ଆଉ ଡାଇରେକ୍ଟର ବି ବବଲୁ ଦା ଥିଲେ। ଆଉ ଏଇଟା ସପୋର୍ଟର ମାନେ ସବୁ, ଆମର ଗୋଟେ ବିଗ୍ ସପୋର୍ଟର। ଆଉ ଏଇଟା ଯେନ୍ ହ୍ୱାଇଟ୍ ସାର୍ଟ ପିନ୍ଧିଛେ, ଏଇଟା କ୍ୟାମେରା ବାଲା। ଦେଖିଥିବ, ମସ୍ତ ସୁଟିଂ ହେଇଛେ। ବବଲୁ ଅଫିସିଆଲ ବା ବବଲୁ ବାବୁର ଏଇ ଭିଡ଼ିଓଟା ଅପଲୋଡ଼ ହେବା। ତାଙ୍କର ଯେନ୍ ସୁଟିଂ ହେଇଛେ। ସପୋର୍ଟ କରବେ, ବବଲୁ ଦାକେ ସପୋର୍ଟ କରବେ। ଆମର ଭାଇକେ ବି ହେନ୍ତା ପ୍ୟାର ଦେବେ, କାଁ କରବ, ନୂଆ ନୂଆ ବନଉଛନ୍, କିଛି ଗଲତି ହେଇଯିବା ବେଲେ ବି ମାଫ କରବେ, ଗଲତିକେ ସୁଧରାବେ। ତମେ ଯଦି ପ୍ୟାର ଦେବ ବେଲେ ଗଲତି ଭଲ୍ ହିସାବେ ସୁଧରେଇକିରି ତମକେ ଭଲ୍ ଭଲ୍ ଭିଡ଼ିଓ ଆନିକିରି ଦେବେ। କାଁ ଯେ ନୂଆ ଚଲଉଛନ୍ ଆଇଡି, ତ ଟିକେ ଭୁଲ ଭାଟକା ହେସି, ସପୋର୍ଟ କରବେ। ଜୟ ଭୋଲେ। ଜୟ ଭୋଲେ। ହ୍ୟାଲୋ ଗାଇସ୍, ଦେଖିପାରୁଥିବେ ଏଇଟା ଆମର ଟିମ୍ ଚାଲିଲେ, ଟିମ୍ ମେମ୍ବର। ଆଉ ଏଇଟା ଆମେ ବୋଲବମ୍ ସୁଟିଂରେ ଯାଉଛୁ। ଏଇଟା ଆମର ଅବିନା, ଅବି, ଆମର ବବଲୁ ଦା। ଆଉ ଆମର ଟିମ୍ ମେମ୍ବର। ଇହାଦେ ଆମେ ସୁଟିଂ ଯାଉଛୁ ଦେବମନଝାର। ଓକେ, ଚାଲ, ଏଠି ଗଲେ ଆମେ ଏନର୍ କିଛି ଭିଉ ଆପଣମାନକେ ସେୟାର କର୍ମା ଆଉ ଦେଖାମା। ବାଏ। ପହଞ୍ଚିବା ଲାଗି ଆଉ 2 କିଲୋମିଟର ଅଛି ଆମକେ। 2 କିଲୋମିଟର ସଫର ପରେ ଆମେ ପହଞ୍ଚିଯିବୁ ଦେବନଝାର। ଜୟ ମହାକାଲ, ଜୟ ମହାକାଲ। କହିଦେ, କହିଦେ ଟିକେ। ତ ଫାଇନାଲି ଗାଇସ୍, ଆମେ ପହଞ୍ଚି ଗଲୁ ଦେବନଝାର। ଆଉ ଏଇଟା ଆମର ଟିମ୍ ଦେଖିପାରୁଥିବେ। ଏବେ ଯିମୁ ହେ ବାଟେ ସୁଟିଂ ଆଜି। ଯାର ଯାର କାମେ ସେ ବ୍ୟସ୍ତ ଅଛନ୍ ଏବେ। ଚାଲ ଯିମା। ସାର୍ଟ ଭରା ଦିନ ଅଛି। ଏଇଟା ଆମର ବୋଲବମ୍ ସାର୍ଟ, ସୁଟିଂ ସେଟ୍ ତ। ଓକେ, ଚାଲ। ଇମାନେ କୁଦାବେ ଦେଖରେ ଚିତ୍ର। ହାତୀ କୁଦାବା ପୁରା। ଏ ସରୁ, ଏ ଲୋକ ନାଇଁ କୁଦା ଏତେ। ମା, ଏଟା ତ ହାତୀ କୁଦାଲେ କାଁ କରସ? ଦେଖି ପାରୁଥିବ, ବାଘ ଭାଲୁ ଅଛନ୍, ହେଲେ ପଲେଇ ଆଇଛୁ ଆମେ। ଏଟା ବନ୍ଦ ଅଛେ କାଏଁ ଯେ? ଏ ଭାଇ, କାର୍ଯ୍ୟକ୍ରମ କରୁଛନ୍। ଦେଖ, ରାମ ଭଗବାନ। ଏଟା, ଆଉ ଏଇ ବାଟ, ଏଟା ସିଂହ, ଗାଈ ଚଢ଼ୁଛନ୍। ଏଟା ବନ୍ଧ, ସୁନ୍ଦରା ବନ୍ଧ, ପୁରା ମସ୍ତ ଅଛି। ତାର ଭିଉ ଦେଖିପାରୁଥିବେ। ଭାଇମାନେ, ହେନ୍ତା। ବତେଇ ଦଉଛେଁ ବୋଇଲେ ଓକେ। ଗଲା ଗୋଟେ ଦିଟା କେ। ଦେଖା, ଦେଖା, ମୋର୍ ଟିକେ ଟିକେ ଦେ। ଏନେ ହେନ୍ତା ଚିନି ଦି ଜାନ। ନକେ ତ ସବ୍ ଭାଗି ଯାଇଛେ। ଭଲ୍ କରି ଦିଅ ଟିକେ ପୁରା। ସୁନ୍ଦରା କରି। ହଁ, ସୁନ୍ଦରା କରି। ସିଧା ଖାନେ। ଠିକ୍ ଅଛେ, ଭଲ୍ ଦିଶୁଛେ। ରେ। ହଁ, ଟୋଟାଲ ହେଲା, ହେଇଗଲା। ହେଲା ନା? ଇରେ ରେ। ବାବୁ। ଠିକ୍ ଭଲ୍ କର, ତୋର ବଚା ଖନ୍ ଦିଶୁ। और अगर तुम लोग नए हो तो सब्सक्राइब करो, वो जो लाल वाला बटन है उस पर फूट फेंक के मारो या फिर मोमबत्ती, मुझे नहीं पता, बस क्लिक हो जाना चाहिए। ଚାଲିଥିଲା, ବମ୍ ବମ୍ ଭୋଲେ ସବୁଲେ ହେଲା। ତମେ ଯେନ୍ତା ବୋଲେ ଭଗବାନ ହିସାବେ। ଚାଲୁ ଭାଇ ସୁଟିଂ ଏଟା ଦେଖିପାରୁଥିବେ। ଫୋନ୍ ଧର ତ, ଫୋନ୍ ଧର ତ। ଏଦି ବନାମା, ଏଦି ସୁଟିଂ ସେଟ୍ ଚାଲବା। ଉପରେ ଏଟା ସୁଟିଂ ହେବା। ଦେଖିପାରୁଥିବେ। ଦେଖ, ଆମେ ଯାଉଛୁ ସୁଟିଂ। ଜୟ ପ୍ରଭୁ। ଉପରେ କରବ ଚାଲ। ଉପରୁ ଆବ କାଇଁ? ଉପରୁ ଆବ କାଇଁ ଯିବ? ହେଥିର୍ ଲାଗି ତ କହୁଛ। ଏଟା ଗଲେନ। ଏଟା ମୁଇଁ ପଛେ ଥିମି, ପଛେ ଥିମି। ଚାଲ, ଚାଲ। ଏଇଟା ଆମର କ୍ୟାମେରାମ୍ୟାନ୍ ଭାଇଟି। ଡାଇରେକ୍ଟ ହେଇଗଲା। ଦେଖ, ଦେଖ। 90 ସେକେଣ୍ଡ କେତେ? ଏ ବାବୁ ମାନେ, ପାଠ ପୁଠି ପଢିଛ କି ନାଇଁ, ମତେ ଗୁଟେ ଜିନିଷ ଟିକେ କହ। ହଉ ଭାଇ। ହେ, 1, 2, 3, ଷ୍ଟାର୍ଟ କର। 3, 2, 1। ଆଗେ ସୁଟିଂ ଇଟା ରିହର୍ସାଲ୍ ଚାଲୁଛେ। ଆଉ ମୁଇଁ ତ ଇଆଡ଼େ ବୁଲୁଛେଁ। ଭାଇ, ଇନେ ଆସ୍ଲେ ବି ଟିକେ ସତର୍କ ରହେବ, କାହିଁକିନା ମହୁମାଛି ଅଛନ୍। ଆମକେ ଫେର୍ ସେନର୍ ବାବାଜୀ ମାନେ ବ୍ରାହ୍ମଣ କହେଲେ କି ଇନେ ମହୁମାଛି ଅଛେ, ତମେ ଉପରକେ ନେଇ ଯାଇକରି ଭିଡ଼ିଓ ନି କର କହେଲେ। ମାନେ ଲାଉଡ଼ଲି ସାଉଣ୍ଡ ହେଲେ ତ ମହୁମାଛି ଯେନ୍ତା ହେଲେ ବି ଆଟ୍ରାକ୍ଟ କରବା ନା, ତମାନକେ ଆଟାକ୍ କରିକରି କିଛି ହେଇପାରେ। ହେଥିର୍ ଲାଗି ଆମେ ସତର୍କରେ ତଲକେ ଟିକେ ଆସ୍ଲୁ ଆଉ ଇଟା ଭିଡ଼ିଓ ବଗେରା ବନଉଛୁ, ସୁଟିଂ କରୁଛୁ, କାଁ କର୍ମା। ଆମର୍ ଭଲ୍ ଲାଗିছে ବାବା କହେଲେ ନ। ଏ ଚାଲ ଏଟା। ଠିକ୍ ଅଛି, ହେ ଉପରେ ଏଟା ଭାଇ, ଏଟା ଉପରେ ଏଟା ମହୁମାଛି ଫେଣା ମାନେ ଅଛି ପୁରା ଏଟା। ହେଥିର୍ ଲାଗି ଆମେ କୁହାଗଲା। ଚଲୋ। 3, 2, 1, ଚଲୋ। 3, 2, 1, ଚଲୋ। ଚଲୋ। ଚାଲ, ସବୁ ଲୋକ୍ ଆର୍ ଜୁହାର କରବାର ହଉଛି। ଏ କୈଳାସପତି। ବୋଲ ବମ୍। ବୋଲ ବମ୍। ବୋଲ ବମ୍। ଠିକ୍ ନା? ଦେଖିପାରୁଥିବେ ବତକ, ଏଇଟା ହଉଛି ସିମ୍ପାଞ୍ଜି, ଆଉ ଏଇଟା ମୟୂର, ଏଇଟା କୁମ୍ଭୀର, କ୍ରୋକୋଡାଇଲ, ଏଇଟା ଏଲିଫେଣ୍ଟ, ଏଇଟା ହଉଛି ଜିରାଫ, ଲାୟନ, ଡ୍ୟାସ୍ ଡ୍ୟାସ୍ ଡ୍ୟାସ୍। ଆଉ ମୁଇଁ ଆସିଛେଁ ଦେବନଝାର, ଆମର୍ ସୁଟିଂ ଚାଲୁଛେ ଇଆଡ଼। ଏଇଟା ଆମର ପିଲାମାନେ ସୁଟିଂ କରୁଥିଲେ। ସୁଟିଂ ଆଉ କିଛି ଦୁଇ ତିନିଟା କି ଚାରିଟା କ୍ଲିପ୍ ବାକି ଅଛେ ତାକେ ସୁଟିଂ କରବାର୍ ଲାଗି। ସେମାନେ ସେ ବାଟେ ବ୍ୟସ୍ତ ଅଛନ୍। ଆଉ ଦେଖିପାରୁଥିବେ ଭାଇ, ଘୋର ଜଙ୍ଗଲ, ପୁରା ଖତରନାକ ଜଙ୍ଗଲ। ଏଇଟା ଏନ୍ତା କିଛି ଜଙ୍ଗଲ ଅଛି। ଆର୍ ମୁଇଁ ସେ ଜଙ୍ଗଲରେ ଆସିଛେଁ। ଚାଲୋ, ବ୍ଲଗ୍ରେ କଣ୍ଟିନ୍ୟୁ ଭାଇ, ବ୍ଲଗ୍ରେ କଣ୍ଟିନ୍ୟୁ ଲାଗି ରହୁନ୍ ଆଉ ଭିଡ଼ିଓକେ ସ୍କିପ୍ ବଗେରା ନାଇଁ କରୁନ୍। ଆଉ ବହୁତ ଇଣ୍ଟରେଷ୍ଟିଂ ହେବା ଆଜିର ଭିଡ଼ିଓ, ଦେଖିପାରୁଥିବେ। ଆଉ ମୁଇଁ ତ ଭାଇ ପାହାଡ଼ ଚଢ଼ୁଛେଁ, ଦେଖିପାରୁଥିବେ ଭାଇ, ଖତରନାକ ପାହାଡ଼। ଏଠି ଦେବଞ୍ଜାର ପାହାଡ଼ ଏନ୍ତା ଏଙ୍ଗେଲ୍ ଅଛେ। ଆଉ ଏ ତଲେ ଏଇଟା ସୁଟିଂ ଚାଲିଛେ। ଏଟା ସୁଟିଂ ସେଟ୍ ଲାଗି ରେଡ଼ି ହଉଛନ୍। ରାମ ଭଗବାନ, ମା ସୀତା ଆଉ ଲକ୍ଷ୍ମଣ। ଏଟା ବି ଦେଖିପାରୁଥିବେ, ଏଟା ସିନ୍। ଆଉ ଏଇଟା ସମ୍ବାରୁ, ସମ୍ବାରୁ। ଆଉ ଚାଲଲେ ଉପରକେ। ମୁଇଁ ତ ଭାଇ ପାହାଡ଼ ଚଢ଼ି ଚଢ଼ି ହାଲିଆ ହେଇଗଲି। କାଁ କର୍ମା, ହୋ, ଏଟା ଚଢ଼ୁଛନ୍ ଦେଖ ଏମାନେ। ଚାଲ, ଏମାନଙ୍କ ପାଖକେ ଯିମା। ପୁରା ବହୁତ ହାଲିଆ ହେଇଗଲି ଭାଇ। ଦେଖିପାରୁଥିବେ ତାର ସିନେରୀ, ମତେ ତ ପୁରା ଡର ଲାଗିଗଲା। ହାଇ ଗାଇସ୍। ଏମାନେ ବି ପୁରା ହାଇ ଗାଇସ୍, ଡର ଲାଗୁଛି। ପୁରା ଡର ଲାଗୁଛି। First time. ଖତରନାକ ସିନେରୀ ଅଛି। ଏ ଦେଖା। ଚଢ଼ୁଛେ। ସୁଟିଂ ସେଟ୍ ବାଲେ ଚଲଲେ। ଏବେ ମୁଇଁ ଆଉ ଟିକେ ଚଢ଼ବି। ବହୁତ ହାଲିଆ ବୋ। ଜୟ ଶିବ ଶମ୍ଭୁ, ଜୟ ମହାକାଲ। ତଲକେ ଜାନି ରେ ଭାଇ, ସଡ଼ିବା। ଚଲୋ। ହ୍ୟାଲୋ ଗାଇସ୍, ଦେଖ ଜଙ୍ଗଲକେ ସୁଟିଂ କରି ଯାଇଛୁ। ଆଉ ଭାଇମାନେ ଗଲେନ ଏଟା। ବାବରେ। ଏଟା ପୁରା ରାସ୍ତା ମତେ ପୁରା ଶିମିଳିପାଳ ହେନ୍ତା ଲାଗୁଛେ। ଶିମିଳିପାଳ ଯେନ୍ତା ଏନ୍ତି ଥିସିନ, ସେ ବାଗିର୍ ଲାଗୁଛେ। ଭାଇ, ହାରିଗଲିନ, ପାଣି ଫାଣି ବି କିଛି ନାଇଁ ଆନି। ଦେଖ ଏଇଟା, ଏମାନେ ଚଢ଼ଲେନ। ବାଃ, ପୁରା ଦେଖ, ମୋର୍ ଭାଇମାନେ କେନ୍ତା ଚଢ଼ୁଛନ୍। ଏବେ ମୁଇଁ ହେଦି ପାନ୍ ଅଛେ, ସଡ଼ିବା କାଏଁ ଯେ, ଲେକିନ୍ ମତେ ସତର୍କତାରେ ଯିବାକୁ ପଡ଼ବା। ଆଉ ସେମାନେ ଉପରେ ଗଲେନ, ମୁଇଁ ଏକା ପଛେ ଅଛେ। ହେଡ଼ ଆଗକେ ଗଲେନ। ଚାଲ, ଜୟ ଶିବ ଶମ୍ଭୁ। ଆଉ ଉପରକେ ଚାଲ, ଆଉ ଉପର ଭାଇ। ଚଲ, 3, 2, 1, ଚଲ। ଓକେ, ସେଟା ସୁଟିଂ ଚାଲୁଛେ। ଆଉ ମୁଇଁ ଏଟା ଉପରକେ ଟିକେ ଯାଇସି ବୋଇଲି, ଦେଖମା ନେ ଭ୍ୟୁ କେନ୍ତା ଅଛେ ଯେ ଝାର ଦେବନର। ଆଉ ଏବେ ବର୍ଷା ହେବାର ସମ୍ଭାବନା ଅଛେ ଭାଇ। ଏନେ ଯଦି ବର୍ଷା ଆସବା, ଆମେ ପାହାଡ଼ ଉପରେ ଅଛୁ, ଭିଜି ଯିମୁ। ଏବେ ପୁରୀ ଗୋଟେ କଲାନ, ଦେଖିପାରୁଥିବେ, ଏଇଟା ମେଘ ଧରିଛେ ଖାଦନ, ପୁରା ବ୍ଲାକ୍ ମେଘ। ମେଘ ଯଦି ଏବେ ଗର୍ଜି ଦେବା, ତାପରେ ଆମେ ସିଓର ଭିଜମୁ। ଏଇଟା ସୁଟିଂ ଚାଲିଛେ। ଆଉ ଭାଇ, ଦେଖିକି ଯିବା କଥା, କାହିଁକିନା ସାପ୍ ଗମ୍ ଟିକେ ସତର୍କ, ଉପରେ ବି ଥାଇପାରନ୍ ନା ସାପ୍ ଗମ୍। ଆଉ ଏଇଟା ଆମର ସୁଟିଂ ସେଟ୍ ବାଲେ ସୁଟିଂ ଚାଲିଛେ। ଭାଇ, ଖତରନାକ ସିନେରୀ ଅଛି, ପୁରା ମସ୍ତ। ଯଦି ଉପରକେ ଚଢ଼ିକିରି ଭୁଜି ଭୁଜା କରବ ବୋଇଲେ ଆର୍ ମସ୍ତ, ପିକନିକ୍ ଫିକନିକ୍ ଯଦି ଆସବ, ଆର୍ ମସ୍ତ ଲାଗ୍ବା ପୁରା। ତମେ ବି ରିଲ୍ସ ଫିଲ୍ସ କିଛି ବନେଇ ପାରବ। ଏଟା ବି ଆମର ସୁଟିଂ ସରଲା କାଏଁ ଯେ ମୁଇଁ ଯାଇସି। ଭାଇ, ମତେ ବି ଧାଇଲା ଲାଗଲାନ ଚଢ଼ି ଚଢ଼ି। ଜୟ ଭୋଲେ, ଜୟ ଭୋଲେ, ଜୟ ଭୋଲେ। ଆପଣମାନକେ ଭୋଲେ ଭଗବାନ ଶିବ ଶମ୍ଭୁ ଭୋଲେ। ହଏ, ନାଇଁ ଦୌଡ଼। ଜୟ ଭୋଲେ। ଜୟ ଭୋଲେ। ଜୟ ଶ୍ରୀ ଶ୍ୟାମ। ଗାଇସ୍, ବର୍ଷା ଆସୁଛେ, ଜଲଦି ଯା ପଡ଼ବା, ନହେଲେ ମୋବାଇଲ ଭିଗି ଯିବା। ଉତରି ବାଟା ତ ପୁରା ଖତରନାକ ହେଇଛି। ଚଲୋ। ରେଡି କର, ରେଡି କର ଜଲଦି। ହଁ, ଚଲୋ। ଚିତ୍ର ଭାଇ। ଆରେ, ମୁଇଁ ତ ତୁଇ ଏନ୍ତା ଏନ୍ତା କରୁଛି, ଆର୍ କେନ୍ତା କରବି? ହୁଏ, ହୁଏ ତ କରୁଛେ। ଆମେ ସବୁ ଲୋକ୍ ଚାଲମୁ ଭାଇ। ଏନୁ ଉଠଲୁ ଭାଇ ଆମେ, ଆଉ ଏଇଟା ସୁଟିଂଟା ଲାଗି ପଡଲୁ। ଆର୍ ପଛକେ ଜୁହାର କେ। ସୁଟିଂ ସରିଗଲା ଆଉ ସେମାନେ ଗଲେନ, ଆମେ ଘରକେ ଯିବୁ। ଟିକେ ଘରକେ ଯାଇକରି ଭାଇ ଟିକେ ରେଷ୍ଟ ନେମା। ଆଉ ଚାଲ ଭାଇ, ଆଉ ଗୋଟେ ବ୍ଲଗ୍ରେ ଦେଖା ହେମା। ବାଏ ବାଏ, ଟାଟା।